ହ୍ୟାଲୋ ଫ୍ରେଣ୍ଡସ୍, ମୋର୍ ଚ୍ୟାନେଲ୍ ନେଟି କ୍ରିଏସନ୍‌ରେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ଆଜ୍ ଆପଣମାନଙ୍କୁ ମୁଇଁ ଦେଖାବାର୍ ଲାଗି ଯାଉଛେଁ କୁଦୋପାଲି ଶିବ ମନ୍ଦିର ବନ୍ଧ, ଯେନ୍ଟା ଦୀର୍ଘ 25 ବରଷ ହେଲା ତାର୍ ପଙ୍କ ଉଦ୍ଧାର ହୋଇପାରି ନାହିଁ। ଆଉ ବନ୍ଧର ଅବସ୍ଥା ଅତି ଶୋଚନୀୟ ହେଇ, ତାର୍ ପାଏନ୍ ବହୁତ ମଇଲା ହେଇଯାଇଛେ। ଆଉ ଫିର୍ ବି ଇନେ ବହୁତ ଲୋକମାନେ ଇ ମଇଲା ପାଏନ୍‌ରେ ଗାଧୁଛନ୍। ଦେଖୁନ୍ କେତେ ମଇଲା ହେଇଛେ ଇ ପାଏନ୍। ଆଉ ଇ ବନ୍ଧକେ କିଏ ବି ଦେଖବାର୍ ନି, ନା ପ୍ରଶାସନ ବାଲେ ଦେଖୁଛନ୍, ନା ଇନର୍ ସ୍ଥାନୀୟ ବାସିନ୍ଦା ବାଲେ ଦେଖୁଛନ୍। ଫିର୍ ବି ଇ ପାଏନ୍‌ରେ ଶହ ଶହ ହଜାର ଲୋକ୍ ମାନେ ଗାଧୁଛନ୍। ଇ ବନ୍ଧ ଦୀର୍ଘ 25 ବରଷ ହେଲା ସଫା ହୋଇପାରି ନାହିଁ। ଆଉ ମୁଇଁ ଆମର୍ ପ୍ରଶାସନକେ ମୁଇଁ ଅନୁରୋଧ କରୁଛେଁ କି ଇତାର୍ ବହୁତ ଜଲ୍ଦି ଇତାର୍ ପଙ୍କ ଉଦ୍ଧାର କରାଯାଉ, ନାହେଲେ ଆଗାମୀ ଦିନରେ ବହୁତ ରୋଗ ବ୍ୟାଧିରେ ଇନର୍ ଲୋକମାନେ ପଡ଼ବେ ଆଉ ନାନା ରୋଗରେ ଆକ୍ରାନ୍ତ ହେବେ। ତ ଦେଖୁନ୍, ଇ ବନ୍ଧର ଅବସ୍ଥା କେତେ ଖରାପ ହେଇଯାଇଛେ ଯେ। ଆଉ ମୁଇଁ ସ୍ଥାନୀୟ ଗ୍ରାମବାସୀ ଆଉ ଆମର୍ ସ୍ଥାନୀୟ ଅଧିକାରୀମାନଙ୍କୁ ଅନୁରୋଧ କରୁଛେଁ କି ଏଇଟା ଯେତେ ଜଲ୍ଦି ହେବା ଇ ବନ୍ଧକେ ସଫା କରାଯାଉ ଆଉ ଇତାର୍ ପଙ୍କ ଉଦ୍ଧାର କରାଯାଉ। ଦୀର୍ଘ 25 ବରଷ ହେଲା ଇ ବନ୍ଧ ସଫା ହୋଇପାରି ନାହିଁ। ଆଉ ଇ ପାଏନ୍, ମଇଲା ପାଏନ୍‌ରେ ଇନର୍ ହଜାର ହଜାର ଲୋକ୍ ଇନେ ଗାଧୁଛନ୍। ଆମର୍ ବୁନ୍ଦିଆ କଲୋନୀନୁ ବି ଇନକେ ଗାଧି ଆଉଛନ୍, ଅଇଲାପାଲିନୁ ବି ଗାଧି ଆଉଛନ୍, କୁଦୋପାଲି ଗାଁର ସମସ୍ତେ ଗାଧି ଆଉଛନ୍। ତ ବହୁତ ଲୋକ୍ ଇ ବନ୍ଧ ଉପରେ ଡିପେଣ୍ଡ କରୁଛନ୍। ତ ଇତାର୍ ବହୁତ ଜଲ୍ଦି ସଫା ହେଲେ ଭଲ୍ ହେଇପାରତା ବୋଲି ମୁଇଁ ଇନେ ପ୍ରଶାସନକେ ଅନୁରୋଧ କରୁଛେଁ। ମୋର୍ ଚ୍ୟାନେଲ୍ ନେଟି କ୍ରିଏସନ୍ ମାଧ୍ୟମରେ ମୁଇଁ ପ୍ରଶାସନକେ ବତାବାର୍ ଲାଗି ଯାଉଛେଁ। ଆଉ ଇଟା ଯେତେ ଜଲ୍ଦି ସଫା ହେଇପାରିଲେ ଭଲ୍ ହେତା ବୋଲି ଆମେ ଆଶା କରୁଛୁଁ। ତ ଦେଖୁନ୍ କେତେ ମଇଲା ହେଇଯାଇଛେ ପାଏନ୍, ପୁରା କଲର୍ ଦେଖୁନ୍ ଇତାର୍, ଆପଣ ମାନେ କଲର୍ ଦେଖିକରି ଜାନିପାରବେ ଇ ବନ୍ଧର ପାଏନ୍ କେତେ ମଇଲା ହେଇଯାଇଛେ ଯେ। ତ ମୁଇଁ ଦେଖୁନ୍।